Hello everyone, welcome to our channel Maths Beginning. ଆଜି ଆମେ ଅଭ୍ୟାସ କାର୍ଯ୍ୟ 4.3ର ପାର୍ଟ 2 କରବାର୍ ଲାଗି ଯାଉଛୁଁ। ଆମେ ପାର୍ଟ 1ରେ କ୍ୱେଶ୍ଚନ ନମ୍ବର 1ରୁ ନେଇକରି 3 ତକ୍ ସାରିଥିନା। ଆଜି ଆମେ ପାର୍ଟ 2ରେ କ୍ୱେଶ୍ଚନ ନମ୍ବର 4ରୁ ନେଇକରି ଯେତେଟା ଥିବା ସେତେଟା ପୁରା ଲାଷ୍ଟ କରିଦେମା। ତ ଆସୁନ୍, ପହଲା ଦେଖମା ଆମେ କ୍ୱେଶ୍ଚନ ମାନକେ। ଦେଖୁନ୍, ଇଟା ହଉଛେ, ଇ ଯେନ୍ କ୍ୱେଶ୍ଚନ ଦେଇଛେ, ଇଟାକେ ଆମକେ ବଣ୍ଟନ ନିୟମ ସାହାଯ୍ୟରେ ସରଳ କରବାର ଅଛି। ତ ଇଟା ବଣ୍ଟନ ନିୟମ କେନ୍ତା କର୍ମା? ଇ ସଂଖ୍ୟା ସାଙ୍ଗେ 6କେ ଥରେ ବାଟମା, 15 ଗୁଣନ 6 ଯୁଗ 5 ସାଙ୍ଗେ ଥରେ ବାଟମା, 5 ଗୁଣନ 6। ତାପରେ ଗୁଣନ କର୍ମା, 1590 ପ୍ଲସ୍ 530। ତ ଆମର ଆନ୍ସର କେତେ ହେଇଯିବା? 90 ଆଉ 30, 120। ହେନ୍ତା ଖ ନମ୍ବରରେ ବି କର୍ମା, 12 ସାଙ୍ଗେ ଥରେ 5କେ ବାଟମା, 12 ଗୁଣନ 5। ଦେଖୁନ୍, ଯୁଗ ଅଛେ ବେଲେ ଯୁଗ ଚିହ୍ନା ଦେବେ, ବିଯୁଗ ଥିଲେ ବିଯୁଗର କରିଥିତା। 7 ଗୁଣନ 5, 7 ସାଙ୍ଗେ ଥରେ 5କେ ବାଟମା, 12 ପଞ୍ଚା 60 ଯୁଗ 7 ପଞ୍ଚା 35। ତ 60 ଆଉ 35କେ ମିଶାମା ବେଲେ କେତେ ହେବା? 95। ତ 95 ହେଇଯିବା ଆମର ଆନ୍ସର। ଦେଖୁନ୍, ଗ ନମ୍ବରକେ, ଗ ନମ୍ବର ବି ସେମ୍ ହେନ୍ତା, ଇଟାକେ ଆମକେ ଖାଲି ବାଟବାର ଅଛେ, 4 ଗୁଣନ 8 ଯୁଗ 4 ଗୁଣନ 6, 4 ଅଷ୍ଟା 32, 4 ଛଅ 24। ତ ଇଟାକେ ଆମେ ମିଶାମା ବେଲେ କେତେ ହେବା? 56 ହେଇଯିବା। ହେନ୍ତା ଇନା କର୍ମା, 15 ସାଙ୍ଗେ ଥରେ 4କେ ବାଟମା, ଯୁଗ 12 ସାଙ୍ଗେ ଥରେ 4କେ ବାଟମା। ତ 15 ଚାଉ 60 ହେଇଯିବା, 12 ଚାଉ 48 ହେଇଯିବା। ତ ଇଟା ହେଇଯିବା 108। ତ ଇଟା ଥିଲା ଆମର କ୍ୱେଶ୍ଚନ ନମ୍ବର 4ର ଘ ତକ୍। ҥ ଆଉ ଚକେ ଦେଖମା। ଦେଖୁନ୍, ହେନେ କ୍ୱେଶ୍ଚନରେ ଥିଲା ପ୍ଲସ୍‌ରେ, ଇହାଦେ କାଣା ଅଛେ? ମାଇନସ୍‌ରେ। ମାଇନସ୍‌ରେ ଥିଲେ ବି ସେମ୍ ଏକା ଆମକେ ବଣ୍ଟନ ନିୟମ କରବାର ଅଛେ। ତାହେଲେ ଇ 8କେ 17 ସାଙ୍ଗେ ଥରେ ବାଟମା, 8 ଗୁଣନ 17। ଦେଖୁନ୍, ହେନା ପ୍ଲସ୍ ଥିଲା, ପ୍ଲସ୍ ଦଉଥିନା, ଇନା ମାଇନସ୍ ଅଛେ ତ ମାଇନସ୍ ଦେମା। 8କେ 9 ସାଙ୍ଗେ ଥରେ ବାଟମା। ତ ଇଟା ହଉଛେ ବଣ୍ଟନ ନିୟମ। ଦେଖୁନ୍, 8 ଇଣ୍ଟୁ 17 କରବା ଅଛି, ଯେନ୍ ମାନେ ନି ଜାନି କାଁ କରବେ, 8 ଏକ 8 ବେଲେ ହେଟା 80, ଯେହେତୁ ଦଶକ ଘରେ ଗୁଣନ କରୁଛୁଁ। 8 ସତା 56, 80ରେ 56 ଆମକେ ମିଶାବାର ଅଛି, ଯେନ୍ଟା 136 ହେଇଯାଏସି। ତ ଇନା 136 ହେଇଗଲା, ବିଯୁଗ 8 ନୁଆ 72। ଇହାଦେ ଆମକେ କାଟି ଦେବାର ଅଛି। ଦେଖୁନ୍, 6ରୁ 2 ଗଲେ ତ 4 ହେଇଯିବା, 13ରୁ 7 ଗଲେ 6 ହେଇଯିବା, ତ 64 ହେଇଯିବା ଆମର ଆନ୍ସର। ହେନ୍ତା ଚ ନମ୍ବରକେ ଦେଖମା, 324 ସାଙ୍ଗେ ଥରେ ବାଟମା 5କେ, ବିଯୁଗ ଅଛେ, ବିଯୁଗ ଦେମା, 220 ସାଙ୍ଗେ ଥରେ ବାଟମା 5କେ। ତ ଦେଖୁନ୍, 5 ତିରି 15, ବଲେ ଇଟା 1500 ହେଇଗଲା, ଯେହେତୁ ଶହ ଘରେ ଅଛେ। 5 ଦୁଣେ 10, ଫେର୍ ଆଉ ଗୁଟେ ଶୂନ ଲାଗିଯିବା, 100। 1500 ଆର୍ 100 କେତେ ହେଇଯିବା? 1600। 5 ଚାଉ 20, ତ ଇଟା ହେଇଯିବା 1620। ବିଯୁଗ, ଇଟା କେତେ? 5 ଦୁଣେ 10 ବଲେ 1000 ହେଇଗଲା, 5 ଦୁଣେ 10 ବଲେ ହେଟା 100, 1000 ଆଉ 100, 1100। ଇନେ ଲେଖିଦେମି ମୁଇଁ 1100, ଇହାଦେ ବିଯୁଗ କରମି। ଦେଖ, ଇଟା 1600 ଆଉ ଇଟା 1100। ଯଦି ଭାବିନୁ, ଇଟା ଥିତା ମାନେ ଖାଲି 1600 ଗୁଲା ଗୁଲା ଥିତା, ତ 16ରୁ ଯେନ୍ତା 11 କାଟସନ୍ ହେନ୍ତା କାଟବେ। 16ରୁ ଯେନ୍ତା 11 କାଟସନ୍ ହେନ୍ତା କାଟବେ। 16ରୁ 11 ଗଲେ କେତେ ହେବା? 5 ହେଇଯିବା। ଆର୍ ଇନେ କେତେ ଅଛେ? 20 ଆରୁ ଅତକା ଅଛେ। ତ ଇନେ ଆମର କେତେ ହେଇଯିବା? 520। ତ ଇଟା ହେଇଯିବା ଆମର ଆନ୍ସର। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 5କେ ସଲଭ କର୍ମା। ଦେଖୁନ୍, ଇନେ ଉପଯୁକ୍ତ ନିୟମ ବ୍ୟବହାର କରବାର ଅଛେ ଆଉ ଇ କ୍ୱେଶ୍ଚନକେ ଆମକେ ସଲଭ କରବାର ଅଛେ। ତ ଇନେ ଗୁଟେ ଜିନିଷକେ ଅନୁମାନ କରବେ। ଦେଖୁନ୍, ଇନେ ଦେଖୁନ୍, 398, 398, ଇନେ ଉଭୟ ଠାନେ ଅଛେ। ତ ଇଟାକେ ଆମେ କାଁ କର୍ମା? କମନ ନେଇଯିମା। ତ 398 ଆମେ କାଁ କର୍ମା? କମନ ନେଇଯିମା। କାଁ କାଣା ବଚିଗଲେ? ଦେଖୁନ୍, ଇଟା ଗୁଣନ ଚିହ୍ନ ଦେଲେ ବି ଚଲବା କିମ୍ବା ବନ୍ଧନୀ ଦେଇଦେଲେ ବି ଗୁଣନ ଏକା। କାଁ କାଣା ବଚିଗଲେ? 7, ଇନେ ବଚଲା 7, ଯୁଗ ଚିହ୍ନ ଯେ ଯୁଗ, ଇନେ ବଚିଗଲା 3। ବେସ୍, ଇହାଦେ ଆମେ ସଲଭ କରିପାରମା। 398କେ 398 ଗୁଣନ 7 ଯୁଗ 3, 10। 7 ଯୁଗ 3 କେତେ ହେଇଯିବା? 10। ଆଉ ଯେତେବେଲେ ବି 10 ସାଙ୍ଗେ ଗୁଣନ ହଉଛେ, 100 ସାଙ୍ଗେ ଗୁଣନ ହଉଛେ, 1000 ଘରେ ଗୁଣନ ହଉଛେ, ବୋଲେ ଆମର ଲାଗି ଆସାନ ଏ। କାଁଜେ ଆସାନ ଏ? ସିଧା 1 ସାଙ୍ଗେ ଗୁଣନ କରୁନ୍। 398 ଏକ 398, ଖାଲି ଶୂନଟେ ଅଛେ, ସେଟା ଲଗେଇଦେବେ ବୋଲେ ଆମର ଆନ୍ସର ବାହାରି ଯିବା। ସେମ୍ ହେନ୍ତା ଇନେ ବି କର୍ମା। କାଣା କମନ ଅଛେ ଦେଖୁନ୍, ଯଦି ଆପଣମାନେ ଗୁଣନ କରବେ ବୋଲେ ଆମକେ ବହୁତ ବଡ଼ ପଡ଼ବା। ଇଟାକେ ଦୁଇଟା ଗୁଣନ କରବେ, ଇ ଦୁଇଟା ଗୁଣନ କରବେ, ତାପରେ ଯୁଗ କରବେ ବେଲେ ଭାବୁନ୍ ତ କେଡ଼େ ଗୁଣନ। ଆମକେ ଖାଲି କେନ୍ ସାଇଡ୍‌ରେ ପୁରା ଖାତାରେ ଗୁଣନ କରୁନ୍ କରୁନ୍ ବହୁତ ଟାଇମ୍ ଲାଗିଯିବା। ସେଥିର୍ଲାଗି ଆମେ କାଁ କର୍ମା, କାଣା କମନ୍ ଅଛେ ଦେଖୁନ୍ ଉଭୟ ଠାନେ, ଉଭୟ ଠାନେ କେନ୍ ସଂଖ୍ୟା ଅଛେ ଦେଖୁନ୍। ଉଭୟ ଠାନେ କେନ୍ କେନ୍ ସଂଖ୍ୟା ପାଏନି? 8265, 8265, ଇ ଦୁଇଟା କମନ୍ ଅଛେ, ତ ଇଟାକେ ମୁଇଁ କମନ୍ ଆନି ପକାମି। 8265 ଉଭୟ ଠାନେ ଥିଲେ ସେଟାକେ ବାହାରକେ ଆନି ପକାମା ଡାଇରେକ୍ଟ ବନ୍ଧନୀ 163। ଯେହେତୁ ଇଟା ତ ପଲେଇ ଆସଲା ଇନକେ କମନ୍, ତ କାଣା ବଚଲା? 163। ଇଟା କମନ୍ ପଲେଇ ଆସଲା ବେଲେ କାଣା ବଚଲା? 37। ପ୍ଲସ୍ ଅଛେ ତ ପ୍ଲସ୍ ଦେଇଛେଁ। ତ ଦେଖୁନ୍ ଇନେ 8265 ଇଣ୍ଟୁ, ବନ୍ଧନୀ ଅଟାନା ବେଲେ ଇଣ୍ଟୁ। ଇଟାକେ ଆମେ ଯୁଗ କର୍ମା। ଦେଖୁନ୍, 163 ତିନ୍ 133 ମିଶା ବେଲେ କେତେ ହେବା? 200 ହେଇଯିବା, ବେସ୍, 200 ହେଇଗଲା। ଇହାଦେ ଗୁଣନ କର୍ମା। ଦେଖୁନ୍, ଆପଣମାନେ ଇନା ଗୁଟେ ଜିନିଷ ଭୁଲ ନି କରବେ ଯେ 200ରେ ଗୁଣନ କରବାର ଚେଷ୍ଟା ନି କରବେ। ଇଟାକେ ଭାବି ନଉନ୍ 2 ବୋଲିକରି। ଏ ଦୁଇଟା ଶୂନକେ ମୁଛି ଦଉନ୍, ଭାବି ନଉନ୍ ଇଟା 2 ବୋଲିକରି। ତ ଇଟାର 2 ଗୁଣା କରିଦେମା ବେଲେ ଆମର ଆନ୍ସର ବାହାରି ଯିବା, ଆର୍ ଶୂନ ଦୁଇଟା ଲଗେଇଦେମା, ବେସ୍। ତ ଦେଖୁନ୍ ଇନା 2 ପଞ୍ଚା 10, ଇତାର ଶୂନ ନି ସେ, ଇତାର ସାଙ୍ଗେ ଗୁଣନ କଲା ଏ 10 ହେଲା। 212 ଆର୍ 1 ଥିଲା 13, ହାତରେ ହେଲା ଫେର୍ 1, 2 ଦୁଣେ 4 ଆର୍ 1 5, 2 ଅଷ୍ଟା 16। ଦେଖୁନ୍, ଇ ଶୂନ ତ 2 ପଞ୍ଚା 10 କରି କରି ସେ ଶୂନ ଆସିଛେ। ଆମେ ଇ ଦୁଇଟା ଶୂନକେ ଲଗାମା, ଇଟା ଭୁଲି ଯାଇଥିନା ନା, ତ ଇଟାକେ ଲଗେଇଦେମା। ଇନ ଦୁଇଟା ଶୂନ ଯେନ୍ଟା ବସେଇଦେନା, ତ ଇଟା ହେଇଯିବା ଆମର ଆନ୍ସର। ବେସ୍, ଏନ୍ତା ଆସାନୀ ସେ ଆପଣମାନେ ଗୁଣନ ଯୁଗ ସବୁ କରବେ। କ୍ୱେଶ୍ଚନ ନମ୍ବର 5ର ଗ ଆଉ ଘ ନମ୍ବରକେ ଟିକେ ଦେଖୁନ୍। ଦେଖୁନ୍, ଇନେ ସଂଖ୍ୟାଟା ବହୁତ ବଡ଼ ବଡ଼ ସଂଖ୍ୟା ଅଛେ। ଇ ଦୁହି ସଂଖ୍ୟାକେ ଗୁଣନ କର୍ମା, ଇ ଦୁହି ସଂଖ୍ୟାକେ ଗୁଣନ କର୍ମା ଆର୍ ବିଯୋଗ ଫଲ ବାହାର କର୍ମା ବଏଲେ ଆପଣକେ ହେଇପାରେ ତ କମ୍ ସେ କମ୍ 5ରୁ 10 ମିନିଟ୍ ବି ନେଇ ପାରନ୍। କାଏଁ କି ଇନେ ସଂଖ୍ୟା ବହୁତ ବଡ଼ ବଡ଼ ଅଛେ, ଇମାନକେ ଯଦି ଗୁଣନ କର୍ମା ତ ଖାତା ଦୁଇ ଫର ତିନ୍ ଫର ହେନ୍ତା ସରିଯିବା। ତ ଆମକେ ବହୁତ ଟାଇମ୍ ଲାଗ୍ବା ଗୁଣନ କରବାର୍ ଲାଗି। ତ ଆମେ କାଁ କର୍ମା, ଆପଣମାନେ କାଣା କରବେ? ଇନେ ଆମେ 30 ସେକେଣ୍ଡରୁ ନେଇକରି 1 ମିନିଟ୍ ଭିତରେ ବାହାର କରିଦେମା। ଯେନ୍ତା କି ଇନେ ଦେଖୁନ୍ ଯେ ସଂଖ୍ୟା ଦୁଇଟା କମନ୍ କାଣା ଅଛେ। ଇନେ 15,625 ଅଛେ, ଇନେ ବି 15,625 ଅଛେ। ଯେନ୍ଟା କମନ୍ ଅଛେ ସେଟା କାଢ଼ି ଆନୁନ୍, 15,625। ତାପରେ ଯାହା ବଚିଗଲେ ସେମାନକେ ବନ୍ଧନୀ ଭିତରେ ରଖିଦଉନ୍। 15,625, ବିଯୁଗ ଚିହ୍ନ ଅଛେ, ବିଯୁଗ 5,625। ଆପଣମାନେ କହେବେ ଯେ 15,625 ତ କମନ୍ ଗଲାନ, ଫେର୍ 15,625 କାଏଁ ଲେଖୁଛନ୍? ଇନେ ଦେଖୁନ୍, ଦୁଇଟା 15,625 ଯେ, ଗୁଟେ ସିନା ଆମେ କମନ୍ ନେଇଛୁଁ ଆର୍ ଗୁଟେ ରହିଯିବା, ହେନ୍ତା ଇନେ ଲେଖିଦେନା, ମାଇନସ୍ 5,625। ଇହାଦେ କାଁ କର୍ମା ଆମେ? 15,625 ବନ୍ଧନୀକେ ହଟାନା ବେଲେ ଗୁଣନ, ଇନୁ କାଟିଦେମା। ଇନେ ଦେଖୁନ୍, କାଟବାରଟା କେନ୍ତା କରବେ? 15,625, ଇନକେ ଦେଖୁନ୍ ତ, 1କେ ଯଦି ମୁଇଁ ଲୁକେଇ ଦେନି ବେଲେ 5,625, ଇନେ 5,625। ଯେତେ ସଂଖ୍ୟାରୁ ସେତେ ସଂଖ୍ୟା ଗଲେ କାଣା ହେଇଛି? ଜିରୋ ହେଇଯାଏସି। ତ ଇ ଚାରଟା ସଂଖ୍ୟା ଗାୟବ, ଚାରଟା ସଂଖ୍ୟା ଗାୟବ, ବେଲେ ଚାରଟା ଜିରୋ ଆସବା। ଇନେ ଖାଲି 1 ବଚଲା, ଇନେ ଚାରଟା ଜିରୋ ଆସିଯିବା। 5ରୁ 5 ଗଲେ 0, 2ରୁ 2 ଗଲେ 0, 6ରୁ 6 ଗଲେ 0, 5ରୁ 5 ଗଲେ 0, 1 ବଚିଛେ, 1 ରହିଯିବା। ବୁଝିପାରିଲେ? ବହୁତ ଆସାନ ହେଇଗଲା। ଇହାଦେ ମୁଇଁ କାଣା କହିଥିନି, ଯେକୌଣସି ସଂଖ୍ୟାରେ ବି ଯଦି ଆମେ 10 ଗୁଣନ କରୁଛୁଁ, 100, 1000, ଲାଖେ, 10 ଲାଖ, ଯାଣା ବି କରୁନ୍, ସେହି ସଂଖ୍ୟା ଏକା ବାହାରିବା। ବଏଲେ 1 ସାଙ୍ଗେ ଗୁଣନ କଲେ ଖାଲି ଆମକେ 0 ବସାବାର ଅଛେ। ତ ଇନେ 1 ସାଙ୍ଗେ ଗୁଣନ କର୍ମା, 15,625 ଏକ 15,625, କେତେଟା ଶୂନ ଅଛେ? ଚାରଟା। ବେସ୍, ଚାରଟା ଶୂନ ବସେଇ ଦେନା ବେଲେ ଆମର ଆନ୍ସର ବାହାରି ଯିବା। ହେନ୍ତା କ୍ୱେଶ୍ଚନ ନମ୍ବର ଘରେ ବି ଆପ୍ଲାଏ କର୍ମା। ଇନେ ଟିକେ ଦେଖୁନ୍, ଟିକେ ମଡିଫାଏ କରିଛେ। ଇନେ କ୍ୱେଶ୍ଚନ କାଁ କରିଛେ, ଟିକେ ମଡିଫାଏ କରିଦେଇଛେ, ଲୋକ୍ ଚିହ୍ନି ନି ପାରେ ବୋଲେ, କିନ୍ତୁ ଆମେ ଜାନି ପାରମା। ଇନେ ଦେଖୁନ୍, କମନ୍ କାଣା ଅଛେ? ଇନେ ଦେଖନା ବେଲେ କମନ୍ ତ ଦିଶବାର ନି ଆମକେ କିଛି। ଇନେ ଅନୁମାନ କରୁନ୍ 8870 ଅଛେ, ଆର୍ ଇନେ ଅନୁମାନ କରୁନ୍ 887 ଅଛେ, କିନ୍ତୁ ଇନେ ଗୁଣନଟେ ଦେଇଛେ। ଯଦି ମୁଇଁ 10 ଗୁଣନ କରମି, ଶୂନଟା ଇନେ ରହିଯିବା କି ନି? 8870 ଦେଇଛେ, ଇନେ 8087 ଦେଇଛେ, ଇ 887 ଦେଇଛେ। ଇ ଯେ ଯଦି ମୁଇଁ 10 ଇତାର ସାଙ୍ଗେ ଗୁଣନ କରିଦେମି, ହେ ସଂଖ୍ୟା ହେଇଯିବା। ଦେଖୁନ୍, ଇତାର ସାଙ୍ଗେ ପହଲା ଇତା ଗୁଣନ କରୁନ୍, 8870, 8870। ତାପରେ ଇନେ ଅଛେ ଗୁଣନ 461, ବିଯୁଗ 361, ଗୁଣନ 8870। ଇହାଦେ ଦେଖୁନ୍ ଆପଣମାନେ, ଇନେ ବି କମନ୍ ହେଇଗଲା, ଇନେ ବି କମନ୍ ହେଇଗଲା, ସେହି ସଂଖ୍ୟା। ବେସ୍, ଇହାଦେ ଆମେ କମନ୍ ଆନି ପକାମା। 8870 ଆମେ କମନ୍ ଆନି ପକାନା ବଏଲେ କେଁ ସଂଖ୍ୟା ରହେବା? ଯେନ୍ ଯେନ୍ଟା ବଚିଗଲେ, ଇଟା ଆଉ ଇଟା ବଚିଲେ। 461, ବିଯୁଗ ଚିହ୍ନ ଅଛେ, ବିଯୁଗ ଦେବେ, 361। ତ କେତେ ଆସାନୀ ସେ ଆମେ କରିତେଲ୍ ଯାଉଛୁ। 8870 ଇଣ୍ଟୁ 461ରୁ 361 କାଟବାର ଅଛେ। ଭାବି ନୁ ଏଟା 400 ଥିତା ଆର୍ ଏଟା 300 ଥିତା। ତ 400ରୁ 300 ଗଲେ 100, 61ରୁ 61 ତ ହେନ୍ତା ବି କଟିଯିବେ, କଟବେ କି ନି? 61ରୁ 61 ତ ହେନ୍ତା କଟିଯିବେ, 4ରୁ 3 ଗଲେ 1 ଭାବି ନୁ, ତ ଏଇଟା 100, 400 ଯେହେତୁ ଆର୍ ଏଇଟା 300। ବେସ୍, ଇନେ ହେଇଗଲା 10, 100, 1000, ଜାଣା ଆସୁ, ଆପଣମାନେ ଜାଣିଛନ୍। ଇତାର ସାଙ୍ଗେ ଗୁଣନ କରମା ବେଲେ 8770 ଏକ, 8770, କେତେଟା ଶୂନ ଅଛେ? ଦୁଇଟା। ତ ଏଇଟା ଦୁଇଟା ଆମେ ବସେଇଦେନା, ଏଇଟା ହେଇଯିବା ଆମର ଆନ୍ସର। କ୍ୱେଶ୍ଚନ ନମ୍ବର 6କେ ଟିକେ ଧ୍ୟାନ ଦେଇକରି ବୁଝବେ। ଦେଖୁନ୍, ଜଣେ ଦୋକାନୀ ଗୋଟିଏ ସପ୍ତାହରେ 9785 ଟଙ୍କା ଦାମର 115 ଗୋଟି ଟେଲିଭିଜନ ବିକ୍ରୟ କଲେ। ବୋଇଲେ ଗୁଟେ ସପ୍ତାହରେ 115ଟା ଟେଲିଭିଜନ ବିକ୍ରି କରିଦଉଛନ୍। ତ ଇନେ ଗୁଟେ ଟେଲିଭିଜନର ଦାମ ଦେଇଛେ, ଆପଣମାନେ ହେଟା ଟିକେ ଗୁନ୍ଦଲି ଯିବେ, ହେଥିଲାଗି ଭଲସେ ଧ୍ୟାନ ଦଉନ୍। ଏକଟି ଟିଭିର ଦାମ, ଟେଲିଭିଜନ ବୋଇଲେ କାଣା? ଟିଭି। ଇନେ ଏକଟି ଟିଭିର ଦାମ ଦିଆ ହେଇଛେ 9785 ଟଙ୍କା। ଗୁଟେ ଟିଭିର ଦାମ ଯଦି ଏତେ, ତ 115ଟା ଟିଭିର ଦାମ ଆମକେ ବାହାର କରବାର ଅଛେ। ତ ଗୁଣନ କରିଦେମା 115। ଇଟାକେ ଆମେ ଏନ୍ତା ଲେଖି ପାରମା କେଁ? 9785 ଇଣ୍ଟୁ 115। ଇଟାକେ ଏନ୍ତା ଲେଖମା ବେଲେ ଦେଖୁନ୍, 9785 ଗୁଣନ 115କେ ଆମେ ଏନ୍ତା ଲେଖି ପାରମା କେଁ? 100 ଯୁଗ 15 ଲେଖି ପାରମା, ବିଲକୁଲ ଲେଖି ପାରମା। 100 ଆର୍ 15କେ ମିଶିକରି ତ 115 ବନିଛେ, ବେସ୍ ଲେଖି ପାରମା। ଇଟାକେ ଆମେ ଆସାନ କରୁଛୁଁ, ବେଲେ ଗୁଣନ କରବାରଟା ଆମକେ ଆସାନ କରବାର ଅଛି। ତାପରେ ଆମେ କ୍ୱେଶ୍ଚନକେ ସଲଭ କରମା ବେଲେ ଆମକେ ଆସାନୀ ସେ ଆନ୍ସର ମିଲବା। ଦେଖୁନ୍, ଆମେ ଇଟାକେ ଗୁଣନ ଇନେ କରିଦେମା ଡାଇରେକ୍ଟ, 9785 ଏକ, 9785। ଦେଖୁନ୍, ଇନେ ଦୁଇଟା ଶୂନ ଅଛେ, ତ ଆମେ କାଣା କରମା? ଦୁଇଟା ଶୂନ ଲଗାମା, ତାପରେ ପ୍ଲସ୍। ଦେଖୁନ୍, ଇନେ ଗୁଣ କରବା ଅଛି ଆମକେ 9785 ଗୁଣନ ଖାଲି 15 କରମା। 9785 ଗୁଣନ 15। ତ 5ରେ ଗୁଣନ, 5 ପଞ୍ଚା 25, 2 ରହେଲା, 5 ଅଷ୍ଟା 40, 2, 42, 4 ରହେଲା, 5 ସତା 35, 4, 39, ଇହାଦେ 3 ରହେଲା, 5 ନୁଆ 45, 3, 48। ଏକ ସାଙ୍ଗେ ଗୁଣନ କରଲେ ସେହି ସଂଖ୍ୟା ମାନେ ବାହାର ତେଲ୍ ଯିବା, ହେଟା ଗୁଣନ କରବେ, ଡାଇରେକ୍ଟ ଲେଖି ବସବେ ନ। ଆଉ ଯୋଗ କରିଦେମା, 5, 5 2 7, 9 8 17, 7, 8 7 15, 1 16, 9 4 13, 1 14, ବେସ୍। ତ ଆମେ ଇନେ 146775 ଯୋଗ କରବାର ଅଛି। ବେଲେ ତାର ଅର୍ଥ ଇନେ କେତେ ଅଛେ? ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ, 1,46,775 ଆମକେ ଯୋଗ କରବାର ଅଛି। ଇଥିନ୍ ଯୋଗ କରିଦେମା। ଦେଖୁନ୍, ପହଲା ଏକ ଘରକେ ଯୋଗ କରବେ। 0 3 5 ମିଶଲେ 5, 0 3 7 ମିଶଲେ 7, 7 ଥିନ୍ ଯଦି ଆମେ 5 ମିଶାମା ବେଲେ 12 ହେବା, ଆଗକେ ପଠେଇ ଦଉନ୍ 1, 1 ରହିଯିବା। 6 ଆର୍ 8କେ ମିଶାମା 14, 14 ଥିନ୍ 1 ମିଶଲେ 15, ଫେର୍ ରହେଲା। 7 ଆର୍ 4 11, 11 ଥିନ୍ 1 ମିଶଲେ 12, ଫେର୍ ରହେଲା 1। 9 ଆର୍ 1 10, 1 11। ତ ଇନେ କେତେ ହେଇଗଲା? 11,25,275 ଟଙ୍କାର ସେ ଟିଭି ବିକ୍ରୟ କଲା। ବୁଝିପାରିଲେ କି ନି? ଗୁଟେ ଟିଭିର ଦାମ ଏତେ ଦିଆ ହେଇଥିଲା, 115ଟି ଟିଭିର ଦାମ ଆମକେ ବାହାର କରବାର ଥିଲା। ତ 11,25,275 ଟଙ୍କାର ସେ ବିକ୍ରୟ କଲା। ତ ବୁଝିପାରିଲେ? ତ ଆମକେ ଇନେ କାଣା, ଆମେ ଏନ୍ତା କାଁଜେ କନା ଇତାକେ? ଇନେ ଆମେ ଆସାନ କରୁଥିନା, ଗୁଣନ ପ୍ରକ୍ରିୟାକେ ଆମେ ଆସାନ କରୁଥିନା, ସେଥିର୍ ଲାଗି 115କେ 100 ଯୁଗ 15 ଲେଖନା। ଯଦି 115 ଗୁଣନ କରବେ ବେଲେ ବି ଇନେ ଆନ୍ସର ପାରକେ ବାହାରି ଯିବା। ଟିକେ ଆମେ ଆସାନ କରି ଦେଖୁଥିନା, ହଉଥିଲା କେଁ, ଟିକେ ଇନେ ବି ଟାଇମ୍ ତ ଲାଗିଗଲା, କିନ୍ତୁ ଠିକ୍ ଅଛେ। ଲାଷ୍ଟ କ୍ୱେଶ୍ଚନ ଦେଖମା, କ୍ୱେଶ୍ଚନ ନମ୍ବର 7। ଦେଖୁନ୍, ଭଲସେ ଧ୍ୟାନ ଦେବେ। ଜଣେ ବ୍ୟବସାୟୀ ପ୍ରତି ରିକ୍ସାରେ ତିନି ବସ୍ତା ଚାଉଲ ଓ ଆଠ ବସ୍ତା ଡାଲି ବୋଝେଇ କରି ହାଟକୁ ପଠାନ୍ତି। ବୋଇଲେ ଇନେ କାଣା କହିଛେ? ଏକଟି ରିକ୍ସାରେ, ବୋଇଲେ ଇନେ ଗୁଟେ ରିକ୍ସାର କଥା ପଡ଼ିଛେ। ଏକଟି ରିକ୍ସାରେ କାଁ କାଣା ନଉଛେ ଯେ ଆମେ ଧ୍ୟାନ ଦେବାର ଅଛି। ଗୁଟେ ରିକ୍ସାରେ ତିନ୍ ବସ୍ତା ଚାଉଳ, ଆଉ ଇ ରିକ୍ସାରେ ଏକା ତିନ୍ ବସ୍ତା ଚାଉଳ ନେଲା ଆର୍ ଆଠ ବସ୍ତା ଡାଲି, ଆଠ ବସ୍ତା ଡାଲି ପଠଉଛେ। କେନ୍‌କେ? ହାଟକୁ, ମାର୍କେଟକେ ପଠଉଛେ, ବଜାର। ଗୋଟିଏ ହାଟ ପାଲିରେ ସେ ଆଠଟି ରିକ୍ସା ବୋଝେଇ କରି ଚାଉଳ ଓ ଡାଲି ହାଟକୁ ପଠାଇଲା। ଗୁଟେ ରିକ୍ସାରେ ଏତେ ପଠଉଛେ, ବୋଇଲେ ସେ ଆଠଟା ଭାଡ଼ା କଲା, କିମ୍ବା ତାନେ ଆଠଟା ଥିଲା ରିକ୍ସା ସେ ଆନଲା, ଆର୍ ଇହାଦେ ହାଟକେ ପଠାବା। ତ ପଚରେ ଯେ କ୍ୱେଶ୍ଚନ ଯେ, ତେବେ ସେହି ହାଟ ପାଲିରେ ସେ ମୋଟ କେତେ ବସ୍ତା ଜିନିଷ ହାଟକୁ ପଠାଇଲା? ଗୁଟେ ରିକ୍ସାରେ ତିନ୍ ବସ୍ତା ଚଉଲ ଆଉ ଆଠ ବସ୍ତା ଡାଲି ପଠଉଛେ। ତ ପହଲା ଆମେ ଦେଖମା ଗୁଟେ ରିକ୍ସାରେ ମୋଟ କେତେ ବସ୍ତା ଯାଉଛେ ଯେ। ମୋଟ ବସ୍ତା, କେତେ ବସ୍ତା ଯାଉଛେ ମୋଟ? 8 3 11, 11 ବସ୍ତା ଯାଉଛେ। ଗୁଟେ ରିକ୍ସାରେ କେତେ ବସ୍ତା? 11 ବସ୍ତା। ସେ କେତେଟା ରିକ୍ସା କରିଛେ? ଆଠଟା ରିକ୍ସା। ତ ଇନେ ଗୁଣନ କରିଦେମା ଆମେ 8। 11 କଣ ଟଙ୍କିଆ ଜାନିଛନ୍ ବୋଇଲେ ପାରି କରି 11 ଅଷ୍ଟା 88। ତ 88 ବସ୍ତା ହେଇଯିବା ଆମର ଆନ୍ସର। ଏକଟି ରିକ୍ସାରେ 11 ବସ୍ତା ଯାଉଛେ ଡାଲି ଆଉ ଚାଉଲ, ବଏଲେ ହେନ୍ତା ଆଠଟା ରିକ୍ସାରେ କେତେ ବସ୍ତା ଯିବା? ତ ଇନେ ଲେଖିପାରବେ, ଅତଏବ ଆଠଟି ରିକ୍ସାରେ 88 ବସ୍ତା ଡାଲି ଆର୍ ଚାଉଲ ଯାଉଛେ। ଅତଏବ ଆଠଟି ରିକ୍ସାରେ ମୋଟ 88 ବସ୍ତା ଡାଲି ଚାଉଲ ଯାଏସି। ଆପଣମାନକେ ଯଦି ଆମର ସଲ୍ୟୁସନ୍ କରବାର ତରିକା, ସମାଧାନ କରବାର ତରିକା ଭଲ୍ ଲାଗୁଛେ, ତାହେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ।